ଭାଇ, ଆପଣ ଦେଖୁଥିବେ ସବୁବେଳେ ସୋସିଆଲ ମିଡିଆରେ, ଫେସବୁକରେ ସବୁବେଳେ ଦେଖସନ୍। ସେ ଆମର ଆଜି ମୁଖ୍ୟ ଆକର୍ଷଣ, ଇ ଠେମରା ନୂଆଖାଇ ଭେଟଘାଟ କମିଟି ତାଙ୍କୁ ସମ୍ମାନିତ କରିକରି ଆମେ ନିଜକେ ବହୁତ ଗର୍ବିତ ମନେ କରୁଛୁଁ। ତ ଆମେ ଅର୍ପଣ ଭାଇକେ କହେମୁ, ଦୁଇ ପଦ ଟିକେ କହେବେ ଆଜି। बोलो माँ समलेश्वरी की। ନାଇଁ ଶୁଭଲା ଯେ, ଲୋକ୍ ଅଛନ୍ କି ନାଇନ, ମତେ ଟିକେ ନାଇଁ ଦିଶବାର୍। କାନ୍ ଶୁଭୁଛେ? ଆବାଜରେ ଚିହ୍ନବାର୍ କେ ଚାହୁଁଛେଁ, ଅଛନ୍ କି ନାଇନ ଯେ। बोलो माँ समलेश्वरी की। ବହୁତ ବହୁତ ଧନ୍ୟବାଦ। ମାଇନ୍ତା ଗୁନ୍ତା ସିଆନ୍ ସୁଜନ ମାନକୁ ମୁଇଁ ମୋର୍ ନୂଆଖାଇ ଜୁହାର କରୁଛେଁ, ଆଉ ସାନ୍ ଭାଇ ବହେନ ମାନକୁ ମୋର୍ ଭଲ ପାଇବାର ଦଉଛେଁ। ଠେମରା ଗାଁରେ ଆଜ୍ ଏଡ଼େ ବଡ଼ ଆୟୋଜନଟେ ଆମର୍ ନୂଆଖାଇ ଭେଟଘାଟ ଯେନ୍ ହଉଛେ, ମତେ ଇନକେ ମଚାନକେ ଡାକିଥିବାର ଲାଗି ଇନୁର ସଦସ୍ୟ ମାନକୁ ମୁଇଁ ଧନ୍ୟବାଦ ଦଉଛେଁ। ତାର ସାଙ୍ଗେ ମୋର୍ କିଛି କଥା ମୁଇଁ କହବାର୍ କେ ଚାହୁଁଛେଁ। ଆମର୍ ଅଞ୍ଚଳର ସଂସ୍କୃତି କେତେ ମହାନ ହେ, ଆମେ ମାନେ ସଭେ ଜାନିଛାଁ। ଇନୁର ଭାଷା କେତେ ମହାନ ହେ, ଇନୁର ନାଚ ଗୀତ, ଇନୁର ଐତିହ୍ୟ ପରମ୍ପରା କେତେ ମହାନ ହେ, ଆମେ ମାନେ ସଭେ ଜାନିଛାଁ। ହେଲେ ବି ଆମର୍ ସଂସ୍କୃତିକେ, ପରମ୍ପରାକେ ଗୁଟେ ଖରାପ ନଜରରେ ଦେଖବାର୍ ଲାଗି ଗୁଟେ ଜଙ୍ଗଲି ହେ, ଗୁଟେ ନଙ୍ଗଲି ହେ ବୋଲିକରି କିଛି ଲୋକ୍ ଲାଲ ଆଁଖ ଦେଖାସନ୍ ଆମର୍ ସଂସ୍କୃତି ପରମ୍ପରାକେ। ମୁଇଁ ସେମାନଙ୍କୁ ସବୁବେଲେ କହେସି, ଆମର୍ ଇ ସଂସ୍କୃତି, ଇ ଅଞ୍ଚଳର ପରମ୍ପରା ଯେନ୍ ଦେଶ ବିଦେଶରେ ନାଁ କମଉଛେ, ଇନୁର ଭାଷା ଯେନ୍ ନାଁ କମଉଛେ, ଆଗକେ ଯାଉଛେ, ସେଥିର୍ ଲାଗି କାଏ କାଏ କେ ଚିଆଁଲା କେଁ? ଆରେ ବାତଲା କେଁ? ଡର ଡର ଲାଗଲା ନ? ଲାଗବାର କଥା। କାଁ କରି କି ଆମେ ଭାରତ ସ୍ୱାଧୀନ ହେଲା ପରେ ଆମର୍ ଅଞ୍ଚଳକେ ଯେନ୍ ବୈମାତୃକ ମନୋଭାବ ଦେଖେଇଛ, ଇନୁର ସଂସ୍କୃତି ପରମ୍ପରାକେ ଯେନ୍ ତଲକେ ପକାବାର ଚେଷ୍ଟା କରିଛ, ଆଜ୍ ଇନୁର ଯୁବକ ପିଲାମାନେ, ଆଜ୍ ଇନୁ ସିଆନ୍ ସୁଜନ ମାନେ ସୁରେନ୍ଦ୍ର ସାଏର ରକତ ତାକର ଦିହେ ବାହାରି ବସଲାନ, ଇ ସଂସ୍କୃତିର ଆଗକେ ନେବାର ଲାଗି ସେମାନେ ଆଗକେ ବାହାରୁଛନ୍, ଇନୁର ଅଞ୍ଚଳର ବିକାଶ ଲାଗି ଆଗକେ ବାହାରୁଛନ୍, ଆଉ ଆଗକେ ସବୁବେଲେ ଲଢ଼େଇ ଲାଗି ଆଗକେ ବାହାରବେ ବୋଲି ଆଶା କରୁଛେଁ। ସେଥିର୍ଲାଗି ବୋଲି ସେମାନଙ୍କୁ ବାର ବାର କଥା ଡର ଲାଗବାର କଥା। ମଝିରେ ଆପଣମାନେ ଶୁନବାର୍ କେ ପାଇଥିବେ,